ଗାଇସ୍, ମୁଇଁ ଏବେ ଅଛେଁ ଆମର୍ ଗାଁ ତଲପଡ଼ାର ରାଧାକୃଷ୍ଣ ମନ୍ଦିର ପାଖେ। ଦେଖ, ଇଟା ରାଧାକୃଷ୍ଣ ମନ୍ଦିର ହେ। ଗାଇସ୍, ଇଟା ଆମ ଗାଁ ସ୍କୁଲ ହେ, 1950 ମସିହାରେ ବନିଥିଲା। ଗାଇସ୍, ମୁଇଁ ଏବେ ଅଛେଁ ଡକ୍ଟର ଆଜ୍ଞା ପାଖେ, ଆଉ ଚାଲନ୍ ସେମନକେ କିଛି ପୁଛତାଛ କର୍ମା ହସ୍ପିଟାଲ ବିଷୟରେ। So hey guys, good morning, welcome to my new vlog. ସଭେ କେନ୍ତା ଅଛ? ଆଶା କରୁଛେଁ ସବ୍ ଭଲ୍ ଥିବ। ମୁଇଁ ବି ଭଲ୍ ଅଛେଁ। ମୁଇଁ ଏବେ ଆମର୍ ଗାଁରେ ଅଛେଁ। ଆମର୍ ଗାଁର ସବୁ ସିନ୍, ସବୁ ଜାଗା ଦେଖାମି। ଆଶା କରୁଛେଁ ଆପଣମାନକେ ଭଲ୍ ଲାଗ୍ବା। ମୋର୍ ଚ୍ୟାନେଲ୍କେ ନୂଆ କରି ଆଇଛ ବୋଲେ ସବସ୍କ୍ରାଇବ୍ କରିଦେବ। ଚାଲ, ଭିଡ଼ିଓକେ ଲାଷ୍ଟ ତକ୍ ଦେଖମା। ଗାଇସ୍, ମୁଇଁ ଏବେ ଅଛେଁ ଆମର୍ ଗାଁ ତଲପଡ଼ାର ରାଧାକୃଷ୍ଣ ମନ୍ଦିର ପାଖେ। ଦେଖ, ଇଟା ରାଧାକୃଷ୍ଣ ମନ୍ଦିର ହେ। ଇ ମନ୍ଦିରରେ ଆମର୍ ତଲପଡ଼ାର ସବୁ ପୂଜା ପାଠ ହେସି, ଯେନ୍ତା କି ଗଣେଶ ପୂଜା, କାର୍ତ୍ତିକ ପୂର୍ଣ୍ଣିମା, ପହଁରି ବି ହେସି। ଗାଇସ୍, ଇଟା ଆମ ଗାଁ ଧର୍ନୀ ଶାଲ୍ ହେ। ଆମର୍ ଗାଁର ଦେବୀ ଦେବତା ସବୁ ଏନ ପୂଜା ପାଇସନ୍। ଗାଇସ୍, ଇଟା ଆମ ଗାଁ ସ୍କୁଲ ହେ, 1950 ମସିହାରେ ବନିଥିଲା। ମୋର୍ ବାପା ପଢ଼ିଥିଲା, ମୁଇଁ ବି ପଢ଼ିଥିନି, ମୋର୍ ପିଲା ଟୁକେଲ୍ ବି ପଢ଼ବେ। ଗାଁନେ ସ୍କୁଲ ଗୁଟେ ଥିଲେ ସୁବିଧା ହେସି, ଆର୍ ଆମ ଗାଁନେ ସ୍କୁଲ ବନିଛେ ବୋଲିକରି ଆମେ ବହୁତ ପ୍ରାଉଡ୍ ଫିଲ୍ କରୁଛୁଁ। ଗାଇସ୍, ଇଟା ଆମ ଗାଁର ପଞ୍ଚାୟତ ହେ। ପହିଲା କୁହୁରାନେ ବନିଥିଲା, ହେଲେ କୁହୁରାକେ ଯିବାର୍ ଲାଗି ବହୁତ ଦୂର ହଉଥିଲା, ହଇରାଣ ବି ହୋଇଯାଇଥିନୁ। ଆମ ଗାଁନେ ହେଲା ଯେ ସୁବିଧା ହେଲା। ପଞ୍ଚାୟତ ପଛେ ବଜାର ବି ବସିଛେ। ଚାଲ, ବଜାରର ଭିଡ଼ିଓ ବି ଦେଖଉଛେଁ। ଗାଇସ୍, ଆମେ ଏବେ ଅଛୁ ମା ସମଲେଶ୍ୱରୀ ମନ୍ଦିର ପାଖେ। ଆଉ ଏନ ସବୁ ବର୍ଷ ପୂଜା ହେସି, ଛତର ଯାତ୍ରା ବି ହେସି ଆମ ଗାଁରେ, ବହୁତ ଭଲସେ ହେସି। ମୋର୍ ସାଙ୍ଗେ ଏନର୍ ପୂଜାରୀ ବି ଅଛନ୍, କିଛି ପଚରାମା, ଚାଲ ଶୁନମା। ଜୟ ମା ସମଲେଶ୍ୱରୀ। ଏନ କହ। ଜୟ ମା ସମଲେଶ୍ୱରୀ। ଏଇଟା ମନ୍ଦିର କେତେ ବର୍ଷ ହେଲା ନା? 2019ରେ ମନ୍ଦିର ପ୍ରତିଷ୍ଠା କରା ହୋଇଥିଲା। ଆଉ କେବେ କେବେ ପୂଜା ପାଠ ମାନେ ହେସି ଆଉ? ହର୍ ମଙ୍ଗଳବାରକେ ମଙ୍ଗଳବାର ପୂଜା, ଦେବୀଙ୍କର ପୂଜା ହେସି। ଆଉ ଦଶହରାରେ ତାଙ୍କର ପର୍ବରେ ଛତର ଯାତ୍ରା ହେସି, ଆଉ କଲସି ଯାତ୍ରା ମଧ୍ୟ ହେସି। ଏଇଠାରେ ମା ମାଣିକେଶ୍ୱରୀ, ମା ଚଣ୍ଡୀ, ମା ଲଙ୍କେଶ୍ୱରୀ, ମା ଦୁର୍ଗା ସମସ୍ତଙ୍କୁ ଏଇଠି ପୂଜା ଅର୍ଚ୍ଚନା କରାଯାଏ। ଗାଇସ୍, ଆମେ ଏବେ ଅଛୁଁ ଆମର୍ ଗାଁର ଗଭର୍ନମେଣ୍ଟ ହସ୍ପିଟାଲ ହେ। ସେଟା ଦେଖ, ମେନ୍ ଗେଟ୍ ହେ ଗଭର୍ନମେଣ୍ଟ ହସ୍ପିଟାଲର। ଇଟା ଗଭର୍ନମେଣ୍ଟ ହସ୍ପିଟାଲ ବନିକରି ବହୁତ ବର୍ଷ ହେଲା ନା। ଯେତେ ବି ଗାଁରେ ଦୁଃଖ ସୁଖ ହେଲେ ସବୁ ଏନ ଆଇସନ୍ ଦେଖେ ହେବାକେ। ହେଲେ ଭଲ୍ ଟ୍ରିଟମେଣ୍ଟ କରସନ୍, ଡକ୍ଟର ବି ଭଲ୍ ଅଛନ୍, ସବୁ ଲୋକ୍ ଭଲ୍ ଅଛନ୍। ଆମର୍ ଗାଁ ଛାଡ଼ିକରି ଅନ୍ୟ ଗାଁର ଲୋକ୍ ବି ଆଇସନ୍, କମ୍ ସେ କମ୍ 40-50 କିଲୋମିଟର ଦୂରର ଲୋକ୍ ବି ଆଇସନ୍। ଆଉ ଭଲ୍ ଟ୍ରିଟମେଣ୍ଟରେ ଭଲସେ ଭଲ୍ ହେଇକରି ଯାଇସନ୍। ଗାଇସ୍, ମୁଇଁ ଏବେ ଅଛେଁ ଡକ୍ଟର ଆଜ୍ଞା ପାଖେ, ଆଉ ଚାଲନ୍ ସେମନକେ କିଛି ପୁଛତାଛ କର୍ମା ହସ୍ପିଟାଲ ବିଷୟରେ। ନମସ୍କାର। ମୁଇଁ ବୁଟି ହସ୍ପିଟାଲର ଫାର୍ମାସିଷ୍ଟ ଏ। ଆଜ୍ଞା। ଆଉ ଇ ହସ୍ପିଟାଲରେ ଆମର ତିନିଟା GP ଲୋକ୍ ବହୁତ ନିର୍ଭର କରସନ୍। ଆଜ୍ଞା। ଯେନ୍ତିକି ଆମର କୁହୁରା, ହଁ, ଆଉ ବୁଡି, ସିନାପାଲି ବୋଇଲେ କେ ଗାଁ, ସିନାପାଲି GP ବି ନିର୍ଭର କରସନ୍, ପ୍ଲସ୍ ନିକେ ଇଆଡ଼େ ମୁହାଲିଙ୍ଗ ଆଡ଼ୁ ବି ଆଏସନ୍। ତ ଡେଲି ଆମର ଇନେ 50ରୁ 60 ପେସେଣ୍ଟ ନିକେ ଆମର ଆଉଟ୍ ପେସେଣ୍ଟ ଆଏସନ୍। ଆଜ୍ଞା। ଆଉ ଡେଲିଭରି ବି ଆମର ଇନେ କରାଯାଏସି। ଆଜ୍ଞା। ତ ପର୍ ଡେ ହିସାବରେ ଇନେ ମନ୍ଥଲି ଆମର ଡେଲିଭରି 15ରୁ 20 ଭିତରେ ଆମର ହେସି। ଆଜ୍ଞା। ତ ସବୁ ପ୍ରକାର ଇନେ ପେସେଣ୍ଟ ଆଏସନ୍, ସବୁ ପ୍ରକାର ଫେସିଲିଟି ବି ଆମର ଟେଷ୍ଟ, ମ୍ୟାଲେରିଆ, ଟାଇଫଏଡ୍, ୟୁରିନ୍, ଇ ଜିନିଷ୍ ମାନେ ବି ସବୁ ଟେଷ୍ଟ କରାଯାଏସି, ଯେନ୍ଟାକି ଦରକାର, ନେସେସରି ଗୁଟେ ଜିନିଷ୍ ଦରକାର, ଆଉ ସବୁ ପ୍ରକାର ମେଡ଼ିସିନ୍ ମିଲସି। ଆଜ୍ଞା। ତ ଛୁଆ ଗୁଟେ ଆସ୍ଲେ ବି ଛୁଆର ମେଡ଼ିସିନ୍ ଅଛେ, ବଡ଼ ଲୋକମାନଙ୍କର, ଆଉ ସବୁ ପ୍ରକାର BP, sugar, ଏ ମେଡ଼ିସିନ୍ ମାନେ ବି ଆମର ଇନେ ଉପଲବ୍ଧ ଅଛେ। ଆଜ୍ଞା। ତ କେନ୍ସି ପେସେଣ୍ଟ ଆସ୍ଲେ ବି ହଇରାଣ ହେଇକରି ନି ଯାଉନ୍। ଆଜ୍ଞା। ସମସ୍ତେ ଆସିକରି ଆଏସନ୍, ନିଜର ହେଲ୍ଥ ଚେକଅପ୍ କରିକିନା ସମସ୍ତେ ଭଲ୍ ବି ଆଏସନ୍, ଖୁସିରେ ବି ନିକେ ଯାଏସନ୍ ଘରକେ। କେତେ ଟାଇମ୍ରେ ଖୁଲସି, କେତେ ଟାଇମ୍ରେ କ୍ଲୋଜ୍ ହେସି? ଆମର ଏଇଟା ଖରା ଦିନରେ ସକାଳ 7ରୁ 11ଟା ଯାଏଁ। ଆଜ୍ଞା। ଆଉ ସନ୍ଧ୍ୟା ଟାଇମ୍ରେ ନିକେ 4ଟାରୁ 6ଟା ଯାଏଁ। ଆଉ ୱିକଲି ଅଫ୍ କେବେ ରହୁଛି? କାଁ ବୋଇଲେ? ୱିକଲି ଅଫ୍? ୱିକଲି ଅଫ୍ ବୋଇଲେ ହେନ୍ତି ଆମର କିଛି ୱିକଲି ଅଫ୍ କିଛି ନାଇଁନ। ଆଜ୍ଞା। ଓନ୍ଲି ଫର୍ ଗଭର୍ନମେଣ୍ଟ ହଲିଡେ ଦିନ ହାଫ୍ ଡେ ଆମର ହେସି। ଆଜ୍ଞା। ତ ଓନ୍ଲି ଫର୍ ଆମେ ମର୍ଣ୍ଣିଂ ଆୱାରରେ ଖୋଲସୁଁ, ଆଉ ସେକେଣ୍ଡ ହାଫ୍ରେ ଆମର ବନ୍ଦ ହେସି। ଆଜ୍ଞା। ତ ଯେନ୍ତିକି ସେକେଣ୍ଡ ସଟରଡେ, ଫୋର୍ଥ ସଟରଡେ, ଆଜ୍ଞା। କି ଓନ୍ଲି ଆଉ କିଛି ଫେଷ୍ଟିଭାଲ୍ ଯଦି ଗଭର୍ନମେଣ୍ଟ ହଲିଡେ ଥିବା, ଏବେ ଯେନ୍ତା ରଜ ଫେଷ୍ଟିଭାଲ୍ ଚାଲିଛେ, ସେକାଟେ ଯେ ଆମେ ମର୍ଣ୍ଣିଂ ଆୱାରରେ ଖୋଲସୁଁ ଆଉ ସେକେଣ୍ଡ ହାଫ୍ରେ ଆମେ ବନ୍ଦ କରସୁଁ। ଆଜ୍ଞା। ଧନ୍ୟବାଦ ଆଜ୍ଞା। ଗାଇସ୍, ଆମେ ଏବେ ଅଛୁଁ ଶିବ ମନ୍ଦିର ପାଖେ। ଆଗେ ମନ୍ଦିରଟା ଛୋଟ ଥିଲା, ହେଲେ ଗଲା ବର୍ଷରୁ ମନ୍ଦିର ବନା ହେଇଛେ, ଆଉ ଗଲା ବର୍ଷ କୁମ୍ଭ ବି ଭରା ହେଇଛେ। ଚାଲ ଆଗେ ଦେଖମା। ଅଧା କାମ ହେଇଗଲା ନା ଗାଇସ୍, ଅଧା କାମ ବାକି ଅଛେ, କମ୍ପ୍ଲିଟ୍ ହେଇଯିବା ବହୁତ ଜଲ୍ଦି। ଫାଇନାଲି ଗାଇସ୍, ଆମେ ଏବେ ଅଛୁଁ ଆମ ଗାଁ ନଦୀରେ। ଆଉ ଖରା ମାସ ତ ଜାନିଛ, ପାଏନ୍ ଏଖା ନେଇ ଥାଏ, ପାଏନ୍ ଅଟି ଯାଇଛେ। ବର୍ଷା ମାସେ ଫୁଲ୍ ପାଏନ୍ ଥିସି। ଫିର୍ ବି ଆମ ଗାଁର ସରପଞ୍ଚ ମେମ୍ବର କୁଡ଼େଇ ଦେଇଛନ୍, ପାଏନ୍ ଅସୁବିଧା ନାଇଁ ହେବା। ଦେଖି ପାରୁଥିବ, ସେନ ପୁରା ମୁଡ଼େକ୍ ପାଏନ୍, ଅଟେକ୍ ପାଏନ୍ ଅଛେ, ଗାଧବାର ସୁବିଧା କରିଦେଇଛନ୍। ଦେଖ ଆମ ଗାଁ ନଦୀ, ଆଉ ଏଇଟା ସପ୍ଲାଇ ପାଏନ୍ ଲାଗି ଟାକି ବି ରେଡ଼ି ହେଇଗଲା ନା। କେତେ ମାସ ପରେ ସପ୍ଲାଇ ପାଏନ୍ ବି ଚାଲୁ ହେଇଯିବା ଆମ ଗାଁ ଲାଗି। ତ ଫାଇନାଲି ଗାଇସ୍, ମୋର୍ ଭିଡ଼ିଓ ଆଜି ଲାଗି ଏତ୍କି ଏକା ଥିଲା। ଆଶା କରୁଛେଁ ଆପଣମାନକେ ଭଲ୍ ଲାଗିଥିବା। ଭିଡ଼ିଓକେ ଲାଇକ୍, ସେୟାର ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ନେକ୍ସଟ ବ୍ଲଗ୍ରେ ମିଲମା ଗାଇସ୍, ବାଏ।